ମୁଇଁ ଚୋରି ଗାଡ଼ି କରି କେତେ ଦିନ ରହେମି ଆଜ୍ଞା? ମୋର୍ କିଏ ସାହା ଭରସା ଅଛେ? ଦେଖ, ଢେଲ୍ ଢେକାନ୍ ଥି ମୁଇଁ ଏକଲା ଭୁଇଁ ଶୋଉଛେଁ। ଆର୍ ତୁମେ ଆସୁନ୍, ଦେଖବ ହେଲେ ମୁଇଁ କେନ୍ତା ଠାନେ ଅଛେଁ, କେନ୍ତା ଜାଗାରେ ଅଛେଁ। ଆର୍ ମୁଇଁ ଯେତେବେଲେ ଗଲେ କିହେ ମୋର୍ କଥା ନାଇଁ ଶୁନବାର୍। ମୋର୍ ଆଘେ ନାଇଁ, ପଛେ ନାଇଁ, କିହେ ନାଇଁ। ତୁମେ ମୋର୍ ଆଘେ ପଛେ ଅଛ ବୋଲି ତମକେ ମୁଇଁ ଜଣାଉଛେଁ। ଆର୍ ତମେ ମୋର୍ କଥା ନାଇଁ ଶୁନୁଛ ବଲେ ଆର୍ ମୁଇଁ କାଁ କରମି? ମୁଇଁ ଗଲା ହେନ୍ତା ହେଲେ ମରି ଯାଏସି, ମରି ଯା ହେଲେ ବଲ ଆର୍ କହ। ଆର୍ କାଁ କରମି? ମରି ହେଲେ ଯାଏସି। ଏତ୍କି ସାରା ସେମାନେ କିଏ ପାଏବ, କିଏ ଖାଏବ, କିଏ ହେଟା କରବ? ମୁଇଁ ଯେତେ ଯେତେ କରି ତ ଗଲି, କିହେ ନି ଦେଖଲେ, କିହେ ନି ଶୁନଲେ ମୋର୍ କଥା। ଆର୍ କେତେ ଯିମି? ମୋର୍ ତ ଛୁଟି କୁଲି ହେଇକରି ରହେନି। ସେ ବନେ ଲୋକକେ ଯେ ଜହଁରା ନେଇଗଲା, ମତେ ଛୁଟି କୁଲି ଲୋକକେ ବାଡ଼ି ଧରିକରି ମୁଇଁ ଚାଲୁଛେଁ। ଗାଧି ଯାଇ ପାରୁଛେଁ ନାଇଁ, ପାଧି ଯାଇ ପାରୁନାଇଁ, ଆସି ଯାଇ ପାରୁଛେଁ ନାଇଁ, କିଛି ନୁ। ଆର୍ ମୁଇଁ ଅଛେଁ ଦେଖ, ଜରି ଆଡ଼ି କରି ଅଛେଁ, ଉପରେ ଜରି ଅଛେ, ଚାରିଆଡ଼େ ଆଡବେଷ୍ଟର ଦେଇଛେଁ। କେତେବେଲେ ପବନ ଧୁକା କରବା, ପଡ଼ିଗଲେ ମରିଯିମି। କିଏ ମୋର୍ ସାହା ଭରସା ଅଛେ ଯେ ମୁଇଁ କାହାକେ କହେମି? କି କିଏ ଶୁନବା ମୋର୍ କଥା? କିଏ ଶୁନବା? କିଏ ତ ନାଇଁ ଶୁନତ ନ। ମୁଇଁ ଯାହା କରୁଛେଁ, କରୁଛେଁ। ନାଇଁ, ମୁଇଁ ଯେତେବେଲେ ଯିମି ବଏଲେ କେତେବେଲେ ସେମାନେ କିହେ ନାଇଁନ। ଯାର୍ ଯାର୍ ମତେ ସେ ସେ ଉଡ଼ି ଦଉଛନ୍। ଯେତେବେଲେ ଯିମି ଯାର୍ ଯାର୍ ମତେ ସେ ସେ ଯାଉଛନ୍।